ବା, ବେଶୀ ବଡ଼ ସାଇଜ୍ ନାଇଁ ମଗେଇ ଦେଇଛ? ହ୍ୟାଲୋ ଫ୍ରେଣ୍ଡସ୍, ସମକୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆଉ ଆଜି ହଉଛେ ମଙ୍ଗଳବାର, ଆଉ ପୂଜା ପୂଜି ମୁଇଁ କରି ସାଇଲିନ। ତଲକେ ଯାଉଛେନ, 10 ବାଜିଲାନ, ଆଉ ଇଶାର ବାପା ଛକ ଆଡୁ ନାଇଁ ଆସବାର୍ ତାଲି, ଇଶା ଶୁଇଛେ ତାଲି। ଆଉ ରିଶା ତ 9 ବଜେ ତଲକେ ଗଲା, ସେ ବି 9 ବଜେ ଉଠୁଛେ। ଆଉ ଦୁଇ ବହେନ୍ ପୁରା ଫୁଲ୍ ଏନ୍ଜୟ କରୁଛନ୍ ଏକ୍ସମାସ୍ ହଲିଡେର। ଆଉ ନିକା ମୋର୍ ଯିବାରଟା କେନ୍ତା ହେବା ଯେ କେ ଜାନେ, ପୁରା ଡାଉଟ୍ ଲାଗଲାନ। ବେଲେ ଗଲେ ବି ଖୁସି, ନି ଗଲେ ବି ଖୁସି। ହେନ୍ତେ ହିଁ ବି ଝୁନି ଘରେ ତାକରଟା କ୍ୟାନସେଲ୍ କରିଦେଲାନ ଯିବାରଟା। ତ ଝୁନି ନି ଯିବାର ଯେ ନିକେ ମତେ ପାଞ୍ଚ ପଇସାର ଯିବାର ମନ୍ ନି ଲାଗବାର୍। ଖାସ୍ କରି ଛୁଆ ଧରବାର୍ ଲାଗି ସେ ଯାଇଥିତା ବେଲେ ମୋର୍ ବହୁତ ବଡ଼ ହେଲ୍ପ ହେଇଥିତା। ସେମାନେ ଜିତୁ ମନା କରିଦେଲେନ, ଆର୍ ଆଦ୍ୟାର ଥଣ୍ଡା ଛାଡ଼ବାର୍ ନି, ତ ବେଶୀ ଥଣ୍ଡା ହେଇଯିବା, ପ୍ଲସ୍ ଇଆଡ଼େ କୋରୋନା ବୋଲିକିରି କହୁଛନ୍। ବାକି ମତେ ବି ସେ ଯିବାର୍ ଲାଗି ଆଉ ଇଣ୍ଟରେଷ୍ଟ ନି ଲାଗବାର୍ ନ। ତ ଦେଖୁଁ କାଣା ହଉଛି ଯେ ଆଗକେ, ଲକଡାଉନ୍ ହେଇଯାତା ବେଲେ ଭଲ୍ ହେତା 1 ତାରିଖରୁ। ବେଲେ ନିକେ ସମସ୍ତଙ୍କରଟା କ୍ୟାନସେଲ୍ ହେଇଯାତା, ଆଉ ଝୁନିକେ ବି ଖରାପ ନାଇଁ ଲାଗତା। ଝୁନି ବି ପୁରା କାନ୍ଦି ପକଉଛେ ନି ଯିବାର୍ ଯେ, ମତେ ବି ବହୁତ ଖରାପ ଲାଗୁଛେ। ତ ଦେଖୁଁ କାଣା ହଉଛେ ଯେ, ମାର୍ ଦୟା ସବୁ। ଆଉ ଯାଉଛେନ ତଲକେ, ଆଉ ଚାଲୁନ୍ ଫିର୍ ଆଜି କାଣା କାଣା ଦିନ ଭର କରମି ଯେ ଆପଣମାନଙ୍କର ସାଙ୍ଗେ ସେୟାର କରମି। ଭିଡ଼ିଓକେ କଣ୍ଟିନ୍ୟୁ କରୁନ୍, ଭଲ୍ ଲାଗଲେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବା ଲାଗି ବିଲକୁଲ ବି ନାଇଁ ଭୁଲୁନ୍। ତ ଇଟା ଦେଖୁନ୍, ପୂଜା ପାଠ ସବୁ ସାରିଲିନ, ଇହାଦେ 9:30 ବାଜିଗଲାନ। ଆଉ ଯାଉଛେନ ତଲକେ, ରିଶା ଗଲାନ, ଇଶା ଶୁଇଛେ ତାଲି। ଆଉ ଇଟା ଦେଖୁନ୍, ସବୁ କପଡ଼ା ଲତା ନିକେ ଇଟା ଇଶାର ବାପା ଚତିଛନ୍। ଆଉ ସବୁ ତାକର୍ ଏକା ଡ୍ୟୁଟି, ମୁଇଁ ଖାଲି କପଡ଼ା କାଚି ଦେସି ଆଉ ଶୁଖେଇ ଦେସି। ଆଉ କପଡ଼ା ଚତିବାରଟା ତାକର୍ ଡ୍ୟୁଟି ଏକା। ତ ଇହାଦେ ରନ୍ଧାବଢ଼ା ଷ୍ଟାର୍ଟ ହେଇଗଲାନ। ଆଉ ନାନୀ ତାକର୍ ଗୁଟେ କାଣା ମିଟିଂ କି ଟ୍ରେନିଂ ସେନକେ ଯାଇଛନ୍। ଆଉ ତ ଚାଲୁନ୍, କାଣା କାଣା ରାନ୍ଧ୍ଲିନ ଯେ ମୁଇଁ ଆପଣମାନଙ୍କୁ ଦେଖଉଛେଁ, ଆଉ କାଣା କାଣା ଆଜି ରାନ୍ଧ୍ମି ଯେ। ତ ଇଆଡ଼େ ଇଟା ଗୁରସ୍ ବସା ହେଇଛେ, ଗୁରସ୍ ଭଲସେ ଟିକେ ସିଝି ସାରିଲା ପରେ ଫେର୍ ଭାତ୍ ପାଏନ୍ ବସାମି। ଆଉ ଇଟା ଦେଖୁନ୍, ଦାଏଲ୍ ହେଇଗଲାନ। ଆଉ ନିକେ ଇଟା ସକାଲେ ନାନୀ ବନେଇଥିଲେ ଇଟଲି ସାମ୍ବର ଆଉ ଚଟନି ବନେଇଥିଲେ। ତ ଆଜିର ଜଲଖିଆ ଇଟା ଥିଲା, ଇଟଲି ସାମ୍ବର ଚଟନି ଆଉ ଏତ୍କି ଇଟା ପିଠଉ ଅଛେ ତାଲି। ଆଉ ବାଇଗନ୍ ପୁଡ଼ାବାର୍ ଲାଗି ମୁଇଁ ଇଟା, ସରି, ବାଇଗନ୍ ଭର୍ତ୍ତା କରବାର୍ ଲାଗି ଇଟା ମୁଇଁ ବାଇଗନ୍ ପୁଡ଼ାଲିନ। ଆଉ ଇଟା ତରକାରୀ ବନାମି, ତରକାରୀ ବେଲେ ଟିକେ ଆଲୁ ଫୁଲକୁବି କଷା ବନାମି। ଆଉ ଫୁଲକୁବି ତରକାରୀ ଖାଇ ଖାଇକି ରସ୍କଟ ଲାଗିଗଲାନ। ଆଉ ଇଟା ଦେଖୁନ୍, ଶାଗ୍ ବି କାଟି କୁଟା କରି ଧୁଇ ଧୁଆ କରି ଛାନି କରି ରଖଲିନ। ଅଧା ଦିଆ କାମ୍ ସାରି ଦେଇଛେଁ, ତ ଇହାଦେ ମୁଇଁ ଯାଉଛେଁ ଜଲଖିଆ ଟିକେ ଖାଏସି। ଆଜି ନିକେ ଇଟଲି ବନା ହେଇଛେ, ଦେଖିକରି ସହି ନି ପାରଲି। ଆଉ ଖାଏସି ଇଟଲି ଚାରିଟା ସାମ୍ବର ସାଙ୍ଗେ, ବହୁତ ବଢ଼ିଆ ମସ୍ତ ଲାଗଲା। ଆଉ ଇଟଲି ଖାଇ ଖୁଆ ସାରିଲା ପରେ ଫେର୍ ଘାଏ ଇଟା ମୁଇଁ କିଚେନ୍‌କେ ପଲେଇ ଆସ୍ଲିନ। ତାପରେ ଇଆଡ଼େ ଚନା ଶାଗ୍ ଇଟା ସିଝେଇଛେଁ, ସବୁ ରନ୍ଧା ବଢ଼ା ସରଲାନ ଦେଖୁନ୍। ଆଉ ସାଲାଡ୍ କରିଦେଇଛେଁ, ତାପରେ ଇଆଡ଼େ ଭାଜି ଶାଗ୍ ବି ରାନ୍ଧି ସାଇଲିନ। ବାଇଗନ୍ ଭର୍ତ୍ତା ବି କରିଦେଲିନ, ଫୁଲକୁବି ଆଲୁ କଷା ବି କରିଦେଲିନ, ଦାଏଲ୍ ଦୁଲା ସବୁ ପରଝି ଦେଲିନ। ରନ୍ଧାବଢ଼ା ପୁରାପୁରି ସରଲାନ, ଖାଲି ଲାଷ୍ଟରେ ଇଟା ଚନା ଶାଗ୍ ଥିଲା ଆମର୍ ଖେତର୍‌ଟା, ଯେନିକେ ବହୁତଟେ ଆନିଥିଲେ ଯେ ସେଟା ଫେର୍ କାଟି କୁଟା କରି ଇଟା ଫେର୍ ସିଝେଇଛେଁ, ଭଲସେ ସିଝି ସାରିଲା ପରେ ଫେର୍ ଘାଏ ରାନ୍ଧ୍ମି ଆଉ। ତ ଇଟା ବାପାର୍ ଲାଗି ବିନା ଆଲୁର ଟିକେ କରାହେସି। ଆଉ ଇଟା ତିନିଟା ଇଟଲି ଅଗଲି ଯାଇଛେ ସମସ୍ତେ ଖାଇସାରିଲା ପରେ। ଆଉ ଇଆଡ଼େ ଦେଖୁନ୍, ଭାତ୍ ବି ହେଇଗଲାନ। ତ ଦୁଆରେ ଆମର୍ କାଣା ହଉଛେ ଯେ ଚାଲୁନ୍ ଦେଖାମି। ଆଉ ଏଟା ନିକେ ଲଡୁ ବନାବାର୍ ପୁରା ପ୍ରସ୍ତୁତି ଚାଲିଛେ। ତ ମୋର୍ ଶାଶୁ ଆଉ ନିକେ ଆମର୍ ଯେନ୍ ଭଡ଼ା ରହେସନ୍ ସେ ବଡ଼ମା କରି ଇଟା ମିଶିକରି ଇଟା ନିକେ କେଜେ ବେସନ୍‌ର ଲଡୁ ବନଉଛନ୍। ଆଉ ଇଟା କାଣା ହେଇଥିଲା କି, ଇ ବଡ଼ମା ନିକେ ତାକର୍ ଗାଁରୁ ନିକେ ନିଜେ ଏକା ଲଡୁ ବନେଇକରି ଗୁଟେ ଭୁଗା ଆନିଥିଲେ, ବେଲେ ତାକର୍ ବହୁର ଭାଇର୍ ପିନ୍ଧାନି ଥିଲା ବୋଲିକିରି ସେମାନେ ତାକର୍ ହାଡ଼େ ହେନ୍ତା କରସନ୍ ପରେ, ନିଜେ ନିଜେ ବନେଇକରି ଦେସନ୍। ତ ବହୁତ୍ ବଢ଼ିଆ ହେଇଥିଲା। ତ ମା ଆମର୍ ଦେଖଲେ ଆର୍ ନିକେ ଆମର୍‌ଟା ବି ଟିକେ ଚାଲ ବନେଇଦବ ଆଉ ମତେ ଟିକେ ଶିଖେଇଦବ ବୋଇଲେ। ଆଉ ଯେତ୍କି ପରିଶ୍ରମ ଆଉ ଯେତ୍କି ଖର୍ଚ୍ଚାରେ ନିକେ 2 କେଜି ଲଡୁ ପଲେଇ ଆସ୍ବା ଆରାମସେ, ସେଟା ବି ମୋତିଚୁର୍ ଲଡୁ। ଏତ୍କି ମେହନତ୍ କିଏ କରବା? ଆଉ ତଥାପି ଗୁଟେ ସଉକି ଏ, ବେଲେ ନିକେ ସେଟା ଲାଗିପାତି କରି ଦୁଇ ଜଣ ମିଶିକରି ନିକେ ଇଟା ଲଡୁ ବନଉଛନ୍। ଆଉ ରିଶାକେ ଦେଖୁନ୍, ଆଉ ଇଟା ତାର୍ ସବୁଦିନିଆ ଟାଇମ୍ ଏ, ତଲକେ ଯେତେବେଲେ ଆଏସି ନିକେ ଆମର୍ ମା ପୂଜା ପାଠ୍ କରି ସାରିଲେ, ତାପରେ ତାକର୍ ସାଙ୍ଗେ ଇଟା ଭୁଜା ଖାଏସି। ଆଉ ସେ ନିକେ ଭୁଜା ଛଡ଼ା ଅଲଗା କିଛି ବି ଜଲଖିଆ ନି ଖାନ୍, ପୁରା 12 ମାସି ଭୁଜା ଏକା ଖାଏବେ, ସେଟା ବି ଦୁଇ ତିନି ମୁଠା ନ ହେତ୍କି। ମୋର୍ ଶାଶୁର ବହୁତ କମ୍ ଖାନା ପିନା। ଆଉ ଇଟା ଦେଖୁନ୍, ଲଡୁ ହେଇଗଲାନ, ତାପରେ ଲଡୁ ଇଟା ଗୋଲ ଗୋଲ କରୁଛନ୍। କଲର୍ ଟିକେ ଦେଇଥିଲେ। କଲର୍ ଟିକେ ହେଟା ନେଇଥିଲି ଯେ ଦେଇଥିଲି ଆମର୍ ନେବେ ବୋଲି। ଆର୍ କେବେ କଲେ ହେନ୍ତା। ହେନ୍ତା କଲର୍ ଟିକେ ଦେଲା ହେଲେ ଘରେ ଯେ ଲଗେଇ ଦେଲା କଲର୍ ଟିକେ, ଆର୍ ହେଟା ଲାଲ୍ ଲାଲ୍ ଦିଶବା। ହଁ। ଶାଗୁଆ କଲର୍ ଟିକେ ଦେଲେ ଶାଗୁଆ ଦିଶବା। ଯେନ୍ତା କଲର୍ ଦେଲେ ସେନ୍ତା ଦିଶବା। ତ ଏତ୍କିଟା ଲଡୁ ହେଇଛେ, ବାକି ଲଡୁରେ ଟିକେ କଲର୍ ନି ଦେଇଛେ, ଟିକେ ଭଲ୍ ନି ଦିଶବାର୍। ଆଉ ଇଆଡ଼େ ଯେନ୍ଟା ଗୁର୍ ଭଲିଆ ଲଡୁ ଦେଖୁଛନ୍ କେଁ, ହେଟା ନିକେ ହେ ବୁନ୍ଦିକେ ଗୁର୍ ଥି ପକା ହେଇଛେ, ଯେନ୍ଟା କି ବାପାର୍ ଲାଗି। ଆଉ ସେ ନିକେ ତ ଖାଏସନ୍ ଗୁର୍‌ଟା, ସେଥିର୍ ଲାଗି। ଆଉ ନାନୀ ବି ପଲେଇ ଆସ୍ଲେନ, 1 ବାଜଲାନ ଇହାଦେ। ଆଉ ରିଶୁକେ ମୁଇଁ ଗୁଧେଇ ସାଇଲିନ, ଆଉ ଏଟା ତାର୍ ଭାତ୍ ସବୁ ଚିଟକୁଛେ, ଅମୃତମଳା ଯାହା ଯାହା ସିଝେଇଥିଲି। ଆଉ ନାନୀ ବି ଆସ୍ଲେନ, ତ ନାନୀ ଖୁଏଇଦେବେ ଆରାମସେ, ନାନୀ ସାଙ୍ଗେ ବହୁତ ବଢ଼ିଆ ସେ ଖାଏସି। ଆଉ ମତେ ଟିକେ ନିକେ ଅଧା ଘଣ୍ଟା ପେସେନ୍ସ ନି ଥାଏ ଖୁଆବାରଟା। ଆର୍ ମୂଳରୁ ଏକା ନିକେ ନାନୀ ଏକା ଅଭ୍ୟାସ କରିଦେଇଛନ୍ ଖୁଆବାରଟା, ସେ ଏକା ଖୁଆସନ୍। ତ ଏଇଟା ପଲେଇ ଆସ୍ଲେନ, ତ ଯାଉଛେଁ ନାନୀକେ ତାକେ ଦେଇଦେମି, ତାପରେ ମୋର୍ ଉପରର୍ କାମ୍ ଧାମ୍ ଟିକେ ଥିଲା ତାଲି। କେନ୍ କ୍ଲାସ୍? ଆଜି ନିକେ ଖଟା ଖୁଟି ଟିକେ ନି ବନେଇନ, ଆର୍ ଖଟା ଟିକେ ନି ହେଲେ ମତେ ଖାଇବାର୍ ଲାଗି ଟିକେ ବି ଭଲ୍ ନାଇଁ ଲାଗେ। ହେଲେ ଆଚାର୍ ଟିକେ, ଲେମ୍ବୁ ଟିକେ ହେଲେ ଖାଏସି। ବିନା ଖଟାରେ ଭାତ୍ ମତେ ରୁଚେ ଏକା ନି। ତ ଇଟା ଦେଖୁନ୍, ଆଉ ତଲୁ ଇଟା ମୁଇଁ ଖାଇବାରଟା ଆନଲିନ, ଆଉ ଯେନ୍ଟା କି ଆଜି ମୁଇଁ ରାନ୍ଧିଥିଲି ସବୁ ବାଇଗଣ ଭର୍ତ୍ତା, ଫୁଲକୁବି ଆଲୁ ତରକାରୀ, ଯେନ୍ଟା କି ସୁଖା ସୁଖା କରିଥିଲି ଆଉ ଝୋଲ୍ ଝୁଲାନି କରି, ଚନା ଶାଗ୍, ଆଉ ଏଇଟା ହେଲା ଭାଜି ଶାଗ୍, ଆଉ ଏଟା ସାଲାଡ୍। ଆଉ ସିଆଡ଼େ ରୁଟି ବନାମି, ଆଉ ଦୁଇ ମା ଝିର୍ ଲାଗି ଭାତ୍ ଆନିକରି ଆସିଛେଁ। ତ ଯାଉଛେଁ ମୁଇଁ ପହଲା ପହଲା ଖାଇଦେମି। ରିଶା ଖାଇ ସାରିଲାନ, ଆଉ ଇଶା ତ 12 ବଜେ ଯାଇକରି ସେ ଖାଇଛେ ବରା, ତ ସେ ଲେଟ୍ରେ ଖାଇମି ବୋଲିକରି କହେଲା। ତ ଦେଖୁନ୍, ତଲୁ ମୁଇଁ ଭାତ୍ ଭୁତି ସବୁ ଆନିକରି ଆସ୍ଲା ବେଲେ ନିକେ, ରିଶୁକେ ନିକେ ଇଶା ଡ୍ରେସ୍ ଫ୍ରେସ୍ ସବୁ ପିନ୍ଧେଇ ସାରିଲାନ, ଟିକା ବି ମଖେଇ ଦେସି, ପାଉଡର ମଖେଇ ଦେସି, ସବୁ। ମୋର୍ ଇଶା ନି ଥିତା ବେଲେ ନିକେ ମୁଇଁ ପୁରା ବହୁତ ଆଉ ଟିକେ ହଇରାଣ ହେଇଯାଏତି। ଛୋଟ୍ ଛୁଆକେ ସମ୍ଭାଲବାଟା ନିକେ ବହୁତ ମୁସ୍କିଲର କାମ୍ ଏ। ଆମେ ଏଡ଼େ ବଡ଼ ଜଏଣ୍ଟ ଫ୍ୟାମିଲି ଅଛୁ ବୋଲିକି ଟିକେ ଜଣା ନି ପଡ଼ବାର୍। ଆଉ ଖାସ୍ କରି ମୋର୍ ଇଶା, ଆଉ ପୁରା ଅଧା କାମ୍ ମୋର୍ ସବୁ ସମ୍ଭାଲି ନେସି। ଆଉ ଇହାଦେ ତାକେ ଇଏ ରଖିଥିବା, ତାର୍ ଭିତରେ ମୁଇଁ ଫେର୍ ଯିମି, ଆଉ ଖାଇ ପିଇ କରି ଫେର୍ ଆସ୍ମି। ଆଜି ନିକେ ଖଟା ଖୁଟି କିଛି ନି କରିନ, ଯେ ଖଟା ଟିକେ ନି ହେଲେ ଖାଇବାର୍ ଲାଗି ଭଲ୍ ନି ଲାଗେ। ଆଚାର୍ ନେମା, ଆଚାର୍, ମିକ୍ସ ଆଚାର୍, ମିକ୍ସ ଆଚାର୍, ଲେମ୍ବୁ ନିନ, ଆଉ ମିକ୍ସ ଆଚାର୍ ଟିକେ ହେଲେ ଭାତ୍ ଭଲ୍ ଲାଗ୍ବା ଖାଇବାର୍। ତ ଏଟା ଦେଖୁନ୍, ଭାତ୍ ଦାଏଲ୍, ଆଉ ସକାଲେ ନିକେ ଆଜି ଇଟଲି କରାହେଇଥିଲା, ତଥାପି ବି ଦେଖୁନ୍ ଦୋସା ଆଉ ବରା ବୁରି କାଣା କାଣା ଆନିଥିଲେ ନିକେ, ଇଶା ବରା ଖାଇଛେ, ଆଉ ଏଟା ଗୁଟେ ଦୋସା ଅଛେ ତାଲି, ଯେନ୍ଟାକି ଇଶାର ବାପା ଆସ୍ଲେ ଖାଇବେ। ତ ମୁଇଁ ଯାଉଛେଁ ଭାତ୍ ଖାଇ ବାଢ଼ି ବୁଢ଼ା କରି। ମୁଇଁ ଫ୍ଲିପକାର୍ଟରୁ ଗୁଟେ ଅର୍ଡର ମଗେଇଛେଁ, ଦେଖୁନ୍, ହଟକେସ୍, ହଟକେସ୍, ହଟକେସ୍। ଦେମି, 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 ଦେଖବୁ, ଦେମି, ଦେମି। ସାଇଡ୍ ହଟ୍। ଏ କ୍ଲିପିଂ। ଖୋଲିଦେମି, ଖୋଲିଦେମି। ଏତେ ହଟକେସ୍ କାଁ କରବୁ? ସେଟା କାଁ? ମିଲ୍ଟନ। କାଣା ସୁଟିଂ କରୁଛୁ, ଦେଖ ଥାଏ। ଏବେ ହଉଛେ କି ନାଇଁ? ହଉଛେ। ଇଏ ବା। ବେଶୀ ବଡ଼ ସାଇଜ୍ ନାଇଁ ମଗେଇ ଦେଇଛ। ମୁଇଁ କମ୍ ବଡ଼ ଅଛେଁ କେଁ? ପିନ୍ଧି ତ ହୁଏ, ଏଇଟା ନି ହୁଏ ତମକୁ। ନି ଲାଗେ?